ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର୍। ମୋର୍ ସମ୍ବଲପୁରୀ ବ୍ଲଗ୍ ଲକ୍ଷ୍ମୀକେ ବହୁତ ବହୁତ ସ୍ୱାଗତ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ ବୋଲି ମୋର୍ ଆଶା। ଆଉ ଏଜ୍ ହେଲାନ ରବିବାର୍, ଆଉ ଟାଇମ୍ ହେଲାନ ଇହାଦେ 9:30 ହେଲାନ। ଆଉ ମୁଇଁ ଇହାଦେ ଇଟା ଗାଧି କରି ଆଇ ସାରିଲିନ, ଆଉ ଇଟା ଶାଗ୍ ବାଛୁଛେଁ ଦେଖୁନ୍। ଆଉ ସକାଲ ନାସ୍ତା ପାଣି ବି ସବୁ ସରିଗଲାନ। ଆଉ ଇଟା ମୂଲା ଶାଗ୍ ଇଟା ବହୁତ ଦିନ ପରେ ମୁଇଁ ଇଟା ପାଇଛେଁ। ଏଜକା ଆନିଥିଲା ଲୋକ୍ ଗୁଟେ ବେଲେ ଘିନିଛେଁ। ଆରୁ ମୂଲା ଶାଗ୍ର ରେଟ୍ ବି ବହୁତ ଦାମ୍ ହେଇଗଲାନ, ଆଉ 40 ଟଙ୍କା କେଜି। ଆଉ ଇଟା ପାଇ ଘିନିଥିଲି 10 ଟଙ୍କା ଦେଇକରି। ଆଉ ଇଟା ସବୁ ଶାଗ୍କେ ବାଛି ଦଉଛେଁ ଦେଖୁନ୍। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ହେଇ ଭିଜିଟ୍ କରିଛନ୍, ତାହାକୁ ବହୁତ ବହୁତ ସ୍ୱାଗତ, ଆଉ ପୁରୁଣାମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ଦେଖସନ୍ ଆଉ ସବସ୍କ୍ରାଇବ୍ ନାଇଁ କରବା, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଭିଡ଼ିଓଟା ମୂଲୁ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଦେଖୁନ୍, ଇହାଦେ ସବୁ ଶାଗ୍କେ ଇଟା ବାଛି ବୁଛା ଦେଉଛେଁ। ଆଉ ବାଛି ସାରିଲା ପରେ ନିକେ ଇଟାକେ ଧୁଇଦେମି, ଆଉ ଧୁଇ ଦେଇକରି କାଟି ଦେଇକରି ରାନ୍ଧମା। ଆଉ ଇଟାକେ ବେଗନ୍ ଆଉ ପାତଲ୍ ଘଣ୍ଟା ଆଉ ଦେଇକରି ରାନ୍ଧମା। ଆଉ ଇଥିନ୍ ବେସାର୍ ବାଟ୍ମା, ମୁଗଫଲି, ଲେସୁନ୍ ଆଉ ମିର୍ଚାକେ ବାଟ୍ମି। ଆଉ ଏନ୍ତା କରି ଦେଖିବେ, ବହୁତ ବଢ଼ିଆ ଲାଗୁଥିଲା, ବହୁତ ଟେଷ୍ଟି ବନିଥିଲା ବି। ଦେଖୁନ୍, ସବୁ ଶାଗ୍କେ ଇଟା ବାଛିଦେଲି। ଆଉ ଦେଖୁନ୍ କେତେ ତାର୍ ଢେଣ୍ଟି ଯେ, ସେ ଶାଗ୍ ଯେତ୍କି ନି ସେ ଢେଣ୍ଟି ବେଶୀ ହେଇଯାଇଛେ ଦେଖୁନ୍। ଆଉ ଇ ଶାଗ୍ ରାନ୍ଧ୍ଲା ବେଲେ ନିକେ ଟିକେ ହିନ ହେଇଯାଏସି। ଦେଖୁନ୍ ଏଟା। ଆଉ ଇହାଦେ ପାଏନ୍ ବି ଗରମ୍ ହେଇଥିଲା ଦେଖୁନ୍, ଆଉ ଚଉଲ୍ ବି ଲଗେଇଦେଲି ମୁଇଁ ଏଟା। ଆଉ ଢାପିଦେଲି ଥାଲିକେ। ଆଉ ଇହାଦେ ତୁନ୍ ଶାଗ୍ କାଟ୍ମା। ଦେଖୁନ୍, ତୁନ୍ ଶାଗ୍ କାଟି ଦଉଛେଁ ଇହାଦେ ଦେଖୁନ୍। ଏଟା ବେଗନ୍ କାଟିଦେମି ଆଉ ପାତଲ୍ଘଣ୍ଟା। ଆଉ ଇନୁ ନେଇକେ ମ୍ୟୁଜିକ୍ ଦେଇ ଦଉଛେଁ ଦେଖୁନ୍। Late nights, been on long flights, stayed on strange time. It's a strange time in my life. I took a drive home to clear my mind, oh. And I ended back at your spot for what felt like the millionth time. Reconnection from separate sections, 'cause we could meet in the middle with no sense of direction. If it's sun up to sundown, we mess around, we're way too involved now. I never wanted someone to disappear, to disappear, to just get out of here. I never wanted someone to take control. I let you take control. I let you in too close. So baby, just go ghost. Now baby, just go ghost. Hey. You called, I let you in and four walls. Kept our secrets hidden, eating fruit so forbidden. Kept our secrets safe. 'Cause the temptation, it felt like ଆଉ ଇଟା ଦେଖୁନ୍, ଇଟା କଢ଼େଇ ବସେଇ ଦେଇଛେଁ ଆଉ ପାଏନ୍ ଟିକେ ଦେଇଦେଲି। ଆଉ ସେ ଶାଗ୍କେ ଧୁଇ କରି କାଟି ଦେଇଛେଁ ଦେଖୁନ୍, ଆଉ ଇଟା ଦେଇଦେଲି ଦେଖୁନ୍, ଆଉ ବେଗନ୍ ବି ଦେଇଦେମା, ଆଉ ଏଟାକେ ଆଉ ନୁନ୍ ଟିକେ ବି ଦେଇଦେମା, ସ୍ୱାଦ ଅନୁସାରେ ନୁନ୍ ଦେବି। ଆଉ ଦେଖୁନ୍, ବେଗନ୍ ବି ଦେଇଦେଲିନ, ଆଉ ନୁନ୍ ଦେଇଦେମା। ଆଉ ଇଟା ଟିକେ ଭଲ୍ କରି ଘାଣ୍ଟି ଦେମା ଆଉ ସିଝାବାର୍ ରଖିଦେମା। 5 ମିନିଟ୍, 5-10 ମିନିଟ୍ ସିଝେଇଦେମା। ଦେଖୁନ୍, ଏଟାକେ ସବ୍ ଭଲ୍ କରି ମିଶେଇଦେମା ଆଉ ସିଝାମା। ଇଟା ଦେଖୁନ୍, ଇଟା ଭଲ୍ କରି ମିଶେଇଦେଲି। ଆଉ ଇଟା ସିଝାମା, ଆଉ 5-10 ମିନିଟ୍ ସିଝାମା। ଆଉ ଇଟା ମସଲା ଥି ନେଇଛେଁ, ଲେସୁନ୍ ନେଇଛେଁ, ମୁଗଫଲି ନେଇଛେଁ, ଆଉ ଶୁଖା ମିର୍ଚା ନେଇଛେଁ, ଆଉ ଇଟାକେ ବାଟିଦେମା। ଆଉ ଦେଖୁନ୍, ଇହାଦେ ହେଇଗଲାନ। ଇହାଦେ ଗୁଟେ ପ୍ଲେଟ୍ ଗୁଟେ ଥିନ ଉଞ୍ଜି ଦେମା। ପ୍ଲେଟ୍ ଗୁଟେ ରଖିଦେମା ଆଉ ଏଟାକେ ଇଟା କଢ଼େଇ ଟିକେ ଧୁଇଦେମା ଆଉ ଇଥିନ୍ ପରଝିଦେମା। ଦେଖୁନ୍, ଇହାଦେ ତେଲ୍ ଦେଇଦେନି। ତେଲ୍ ହେଇଗଲା ପରେ ଇହାଦେ ସୁର୍ଷେ ଦେମା ଦେଖୁନ୍। ଆଉ ଶୁଖା ମିର୍ଚା ବି ଦେଇଦେନି। ଆଉ ଦେଖୁନ୍, ସେ ବେସାର୍ ଯେନ୍ ବାଟି ଆନିଥିନି ଯେ ମୁଗଫଲିକେ ଆଉ ଶୁଖା ମିର୍ଚା ଆଉ ଲେସୁନ୍ ବାଟି ଆନିଥିନି, ସେଟାକେ ଦେଇଦେମା ଆଉ ଭଲ୍ କରି ଟିକେ ଭାଜ୍ମା। ଆଉ ପାଏନ୍ ଟିକେ ବି ଦେଇଦେଲି। ଦେଖୁନ୍, ସେ ଗିନାକେ ଧୁଇଦେଲି ଆଉ ସେ ବାଟି ଆନିଥିଲି ଗିନା। ପାଏନ୍ ଟିକେ ବି ଦେଇଦେମା ଆଉ ଭଲ୍ କରି କଷମା। ଆଉ ଇହାଦେ ପାତଲ୍ଘଣ୍ଟା ବି ଦେଇଦେଲି ଦେଖୁନ୍। ଦେଖୁନ୍, ଇହାଦେ ଆମର୍ ପାତଲ୍ଘଣ୍ଟା ବି ବିଲି ଗଲାନ। ଆଉ ସେ ଶାଗ୍ ଯେନ୍ ରଖିଥିନି ଯେ, ସେ ଶାଗ୍କେ ଦେଇଦେଲି ଦେଖୁନ୍, ସେ ସିଆଳା ଶାଗ୍କେ। ଆଉ ବହୁତ୍ ଟେଷ୍ଟି ବନିଥିଲା। ଏନ୍ତା କରି ବନେଇ ଦେଖିବେ ଆପଣମାନେ ଆଉ କମେଣ୍ଟ କରିକରି ବତାବେ। ଦେଖୁନ୍, ଇହାଦେ ଆମର୍ ଶାଗ୍ଟା ହେଇଗଲାନ। ଦେଖୁନ୍, ଗୁଟେ ପ୍ଲେଟ୍ ଗୁଟେ କାଢ଼ିଦେଲିନ ଇହାଦେ। ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାରଟା ବିଲକୁଲ୍ ବି ନାଇଁ ଭୁଲବେ। ରହେଲି, ଜୁହାର୍।